ଆମର୍ ଜରାସିଂହା ପାଖର୍ ବରକାନୀ, ଆଉ ସେନ୍କେ ଯେତେ ବି ଦର୍ଶକ ବନ୍ଧୁ ଅଛନ୍, ମା ଭୁଆସେନ ଦେବୀ ରନ୍କେ ଭଲ୍ ପାଇବାର୍ ଦେଇଛନ୍, ସବୁ ଆସୁନ୍, ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା। ଆସୁନ୍ ଦର୍ଶକ ବନ୍ଧୁ, ନମସ୍କାର। ଷ୍ଟେଜ୍ କରିଥିଲୁ ପ୍ରୋଗ୍ରାମ୍, ଷ୍ଟେଜ୍ ପ୍ରୋଗ୍ରାମ୍ କରିଥିଲୁ ଦୁର୍ଗା ପୂଜା। ଦୁର୍ଗା ପୂଜା ହେଇଗଲା, କେନ୍ତା ହିସାବରେ କରୁଥିଲେ ଯେ। ବଡ଼ ବଡ଼ ଷ୍ଟେଜ୍। ଆଉ ଆମେ ଷ୍ଟେଜ୍ରେ ବି ପ୍ରୋଗ୍ରାମ୍ କରୁଥିଲୁ। ହ୍ୟାଲୋ, ହାଏ, ସବୁ ଦର୍ଶକ ବନ୍ଧୁମାନଙ୍କୁ ନମସ୍କାର। ଆପଣମାନଙ୍କର ରାଧା, ମୁଇଁ ଜ୍ୟୋତି ମହାନନ୍ଦ। ଆର୍ ଆଜି ଯେନ୍ଟା ଥିନୁ ମଦନପୁର, ରାମପୁରରେ କାହା ଖାସ୍ ଟାଉନରେ ହେଲା ପ୍ରୋଗ୍ରାମ। ଆର୍ ଆଜି ଯେନ୍ଟା ଯାଉଛୁଁ ବରକାନୀ, ଜରାସିଂହା। ଜରାସିଂହା ପାଖର ବରକାନୀ। ଜରାସିଂହା ପାଖର ବରକାନୀ। ଆସୁନ୍, ଯେତେ ବି ଭଲ ପାଉଥିବା ଦର୍ଶକ ବନ୍ଧୁମାନଙ୍କୁ, ଆମକୁ ଯେତେ ବି ଭଲ ପାଉଛନ୍, ଆମକୁ ଯେତେ ବି ସପୋର୍ଟ କରୁଥିବା ଦର୍ଶକ ବନ୍ଧୁମାନେ, ଆସୁନ୍, ଫୁଲ୍ ଏନ୍ଜୟ କର୍ମା, ମौज ମସ୍ତି ହେବା। ଆଜି ବହୁତ ମାତ୍ରାରେ ଡଣ୍ଡ ହେବା ବୋଲିକିରି ଆମର ଆଶା ବିଶ୍ୱାସ। ଆପଣମାନେ ଯେତେ ଦର୍ଶକ ବନ୍ଧୁମାନେ ହେଲେ ଆମକୁ ହେତେ ଖୁସି ଲାଗ୍ସି, ଆର୍ ହେତେ ପ୍ରୋଗ୍ରାମ ବି ବହୁତ ବଢ଼ିଆ ହେସି। ଆର୍ ଅଲରେଡ଼ି ବାହାରି ଗଲୁନ, ମଣ୍ଟୁ ଦା କାଣା ପଦେ କହେବେ, ଶୁନମା। ହାଏ ଦର୍ଶକ ବନ୍ଧୁ, ଆସୁନ୍ ଆଜି ଜରାସିଂହା ପାଖର ବରକାନୀ ଗାଁକେ, ଆଉ ମା ଭୁଆସେନ ଦେବୀ ଡଣ୍ଡ ସେନେ ହେବାର ଅଛି। ଆଉ ଆସୁନ୍, ମଜା କର୍ମା, ମସ୍ତି କର୍ମା। ଯେତେ ବି ପାଖର ଆଖର ଦର୍ଶକ ବନ୍ଧୁ ସବୁ ଆସୁନ୍, ଦେଖମା, ଏନ୍ଜୟ କର୍ମା, ଉପଭୋଗ କର୍ମା। ଆଉ କାଣା? ଠିକ୍ ଅଛି, ପିଲାମାନେ ବି ଦେଖୁନ୍ ତ ଶୁଇ ପଡ଼ିଛନ୍ ଅଲରେଡ଼ି, ଉସିନ୍ଦ୍ରା ହେଇସାରିଛନ୍, ପଛାଡ଼େ ହିଁ ବସିଛନ୍। ଇହାଦେ ମହାନନ୍ଦ ଇଆଡ଼ିକେ କହେବେ। ନମସ୍କାର ଦର୍ଶକ ବନ୍ଧୁ। ଆର୍ କାଲି ତ ଆମେ ହରବରରେ ଗୁଟେ ସର୍ଟ ଭିଡ଼ିଓଟେ ଦେଇଦେଲୁ। ଆର୍ ଆପଣମାନେ ଜାଣୁଛନ୍ ଆଜ୍ଞା, ସବୁ ପହଲା ତାର୍ ମାନେ ପିଲାମାନଙ୍କୁ ଯୋଗାଯୋଗ କରିକିରି ଆନବାଟା ଗୁଟେ ବହୁତ ଟେନସନ୍ ଦେଇଥିସି। ଆଉ ଆମେ ଗଲା ରାତି ଦିନ ରାମପୁର ନ, ମଦନପୁର ରାମପୁର ଟାଉନ୍ ନ ଥିଲା। ଆର୍ ଆଜି ଯାଉଛୁଁ ଆମର୍ ଜରାସିଂହା ପାଖେ ବରକାନୀ ଗାଁକେ। ଆର୍ ଯେତେ ବି ମୋର୍ ଜରାସିଂହା ପାଖର୍ ବରକାନୀ ଗାଁ ଅଛ, ତାର୍ ପଛେ ଆର୍ କୁଲିଆବାହାଲ, ଆଉର୍ ବି ଯେତେ ମୋର୍ ପାଖେ ଆଖେ ଯେତେ ଭାଇମାନେ ଅଛ, ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା ଆଜ୍ଞା। କଣ୍ଟିନ୍ୟୁ ପ୍ରୋଗ୍ରାମ୍ ଇଟା ରହିଯାଉଛେ। ଆଉ 2 ଦିନ ଖାଲି ଥିଲା। ଆଉ ଗୁଟେ ବବା ହେଇଛନ୍ ଏଇଟା। ଆମର୍ ପଟେ ସବୁ ବୋବା ମାନେ ଖାଲି। ଖାଲି ବୋବା, ଟିକେ ହାଇ କରିଦିଅ। ଏଇଟା ଲାଇଭ୍ ଭାଇ ଟିକେ କହେବେ। ଦର୍ଶକ ବନ୍ଧୁ ଜୁହାର। ଆରୁ ଆସୁନ୍ ସେନକୁ ଆଜି ଡଣ୍ଡ ଦେଖମା। ଆରୁ ଆମେ ତ ଗୁରୁ ନାଇଁ ସେ ସାର୍ ମାନେ, ଯାହା ଜାଣିଛୁ ଡଣ୍ଡ କରମୁ ଭଲ, ଯେନ୍ତି ଖାଲି ଭଲ ହେବା ଯେନ୍ତି ହେନ୍ତା କରମୁ। ନମସ୍କାର ସାର୍। ଆର୍ ଆସୁନ୍ ଆଜି ଯେତେ ବି ଆର୍ କମଲ ଧରିକି ଆସୁନ୍, ଥଣ୍ଡା ଟିକେ ଟିକେ ହେଲାନ। ହଁ ଆଜ୍ଞା, ଗୋଟେ କହେବ, ଥଣ୍ଡା ଟିକେ ହେଲାନ ଆଜି, କଳାହାଣ୍ଡି ଟିକେ ଥଣ୍ଡା ଟିକେ ହେଲା ଆଜ୍ଞା। ଆଉ ଆଜି ଆସୁନ୍ ଆମର୍ ବରକାନୀ ଗାଁକେ, ଇ କୁଲିଆବାହାଲ ପାଖେ ଅଛେ, ଦେଗାଁ ଏରିଆ। ଆର୍ ଅବହେଳା ନାଇଁ କରୁନ୍ ଆଜ୍ଞା, ଆପଣମାନେ ଆସୁନ୍, ଫୁଲ୍ ଏନ୍ଜୟ କର୍ମା। ଏଇଟା ମଦନପୁର ରାମପୁର ରାସ୍ତା। ଦେଖ, ଏଇଟା କେବେ ନାଇଁ ଦେଖିଥିବ। ହେନ୍ତା ନାଇଁ ସେ ଆଜ୍ଞା, ରାସ୍ତା ଗୁଟେ କେବେ ନାଇଁ ଦେଖିଥିବେ। ହେନ୍ତା ପଇସା। ହେନ୍ତା ନାଇଁ ସେ ଆଜ୍ଞା, ଭିଡ଼ିଓ ମାନେ ହେନ୍ତା ବନାସନ୍, ଯେଟା କହି ଦଉଛନ୍ ଟିକେ। ରାସ୍ତାରେ କିଏ ନାଇଁ ଦେଖେ ଆଜ୍ଞା। ମୁଇଁ ଆପଣମାନଙ୍କୁ ମୋର ଅପଡେଟ୍ ଦେବାର୍ ମାନେ ଆପଣମାନେ ଆଉଛନ୍ ଆଜ୍ଞା, ଦେଖି ଆଉଛନ୍। ଆର୍ ଆମର୍ ଭାଇମାନେ ବି କମେଣ୍ଟ କରୁଛନ୍, ଭାଇମାନେ ଅପଡେଟ୍ ଦିଅ, ଆମେ ଟିକେ ଦେଖି ଯିମୁ। ୟୁଟ୍ୟୁବର୍ ଭାଇମାନେ ବି ଅପଡେଟ୍ ଜାନିକିରି ବି ସେ ଭାଇମାନେ ବି ଆସି ଯାଉଛନ୍। ତ ସେଥିର୍ଲାଗି ଅପଡେଟ୍ ଦେବାର୍ ବାଧ୍ୟ। ଅପଡେଟ୍ ଦେବାର୍ ଲାଗି ବାଧ୍ୟ। ତ ସେଥିର୍ଲାଗି ଭାଇମାନେ ଆଜି ଆସ, ଯେତେ ମୋର୍ ୟୁଟ୍ୟୁବର୍ ଭାଇମାନେ ବି ଥିବ, ଆଜି ଦେଗାଁ ପାଖର୍ ଆମର୍ ବରକାନୀ ଗାଁକେ ଆସ, ଫୁଲ୍ ଏନ୍ଜୟ କର୍ମା। ଆପଣମାନଙ୍କର ପିଆ ହିଁ ସବୁ କିଛି। ବାପା ଧୁମ୍ କରିଦେମା ଆଜି। ଥଣ୍ଡା ତ ଟିକେ ଟିକେ ଲାଗ୍ଲା ନ ହୋ। ପହଲା କରି ମୁଇଁ ଏଇଟା ଜଣାଇ ଦେନି ଆପଣମାନଙ୍କୁ। ଏଇଟା ଆମର୍ ମ୍ୟାନେଜର ସବକୁ ଗୁଟେ ଗୁଟେ ସ୍ୱେଟର କିନିଦେମି ବୋଲି କହିଛନ୍। ଯେବେ ଯେ ଜହ ଥଣ୍ଡା ହେବା ନାଇଁ ସାର୍? ହାଁ? ଆସୁନ୍ ଦର୍ଶକ ବନ୍ଧୁ। ସବୁ ପିଲା ଗୁଟେ ଗୁଟେ କିନିଦେବେ ଏକା କଲର୍ର।